ହାଏ ଗାଇଜ୍, ଆଜିକାର ଭିଡ଼ିଓରେ ସମସ୍ତଙ୍କୁ ସ୍ୱାଗତ। ଆଉ ଆଜି ଗୋଟେ କଥାଟି କହିମି ବୋଲିକିରି ମୁଇଁ ଇ ଭିଡ଼ିଓଟା ବନେଇଛେ। ଦେଖ, ସହିତ ଯୁଡ଼ି ହେଇକିନା ଅଛ। ସବୁ ଭିଡ଼ିଓ ତାଙ୍କର ମୁଇଁ ଦେଖ୍ସି, ଅଲ୍ ଟୋଟାଲ୍ ଟୋଟାଲ୍ ଭିଡ଼ିଓ ତାକର ଗୁଟେ ପରେ ଗୁଟେ ଦେଖତେ ଯାଏସି। କାଏଁଥି ଲାଗି କି ବ୍ଲଗର୍ କେ ବ୍ଲଗର୍ ଯଦି ଅଣ୍ଡରଷ୍ଟାଣ୍ଡିଂ ରହିଲେ ଭିୟୁଟା ଟିକେ ଅଧିକା ଯାଏସି। ସେଥିର୍ ଲାଗି ବୋଲିକିରି ଦେଖ୍ସି ମୁଇଁ। କିନ୍ତୁ କାଲି ଗୋଟେ ମୁଇଁ ଭିଡ଼ିଓ ଦେଇଥିଲି, 35 ଲୋକ ଦେଖିଥିଲେ, କିନ୍ତୁ ସେଟା 15 ମିନିଟ୍ର ଭିଡ଼ିଓ ଥିଲା। 35 ଲୋକ ଯଦି ଦେଖିଛନ୍, 15 ମିନିଟ୍ ଲେଖାନ୍ ଦେଖିଲେ ବି ହିସାବ କରୁନ୍ କେତେ ହେବା ଯେ। ଦେଖିଲି ୱାଚ୍ ଟାଇମ୍ ଯେ ମାତ୍ର ଘଣ୍ଟେ ହେଇଛେ। ବହୁତ ଦୁଃଖ ଲାଗଲା ଏଇଟା ଦେଖିକିନା। ଜଣେ କିଏ ଫୁଲ୍ ଭାବରେ ସପୋର୍ଟ କରୁଥିବ ଆଉ ସେମାନେ ଯଦି ତମକୁ ସପୋର୍ଟ ନାଇଁ କରବେ, ଭଲ ନାଇଁ ଲାଗେ ସେ ଜିନିଷଟା। ଟିକେ ଚିନ୍ତା କରବାର କଥା ଯେ କାଏଁଥି ଲାଗି ଏସବୁ କହୁଛେ ବୋଲିକିରି। ମୋର ଯୁଡ଼େ ଚ୍ୟାନେଲ୍ ଅଛେ, ଯେନ୍ଟାକି ଗୋଟେ ବ୍ଲଗ୍ ଚ୍ୟାନେଲ୍ ଏ ଆଉ ଗୋଟେ ରନ୍ଧା ବଢ଼ାର ଚ୍ୟାନେଲ୍ ଏ। ଯେନ୍ଥି ଦେଖିବେ, ହେନ୍ତା ସବୁ ଭ୍ୟୁ ଆଏସି। କିଛି ନାଇଁ ହେଲା, 10 ଲୋକ ଦେଖିଥିଲେ ୟୁଟ୍ୟୁବ୍ କାଁ କରିଥିତା, 100 ଲୋକ ଇମ୍ପ୍ରେସନ୍ ପଠେଇ, ହଜାରେ ଲୋକ ଇମ୍ପ୍ରେସନ୍ ପଠେଇଥିତା, ସରି, ହଜାରେ ଲୋକ ଇମ୍ପ୍ରେସନ୍ ପଠେଇଥିତା। କିନ୍ତୁ ମୁଇଁ ଦେଖିଲି ଆଉ ବହୁତ କଷ୍ଟ ଲାଗଲା। ଆଉ ହେଥିର୍ ଲାଗି ମୁଇଁ ବ୍ଲଗ୍ ମାନଙ୍କୁ ଦେଖିଛେଁ ତାଙ୍କର, କିନ୍ତୁ କୌଣସି ବ୍ଲଗ୍ରେ କମେଣ୍ଟ ନାଇଁ କରି। ବହୁତ କଷ୍ଟ ଲାଗ୍ସି ସବୁ ଜିନିଷ। କମ୍ ସେ କମ୍ ତମକୁ ଜଣେ ଯଦି ସପୋର୍ଟ କରୁଛେ, ତମେ ବି ତାହାକେ ଟିକେ ସପୋର୍ଟ କରବାର୍ କଥା। ଆଉ ଏନ୍ତା ଯଦି ଅଣ୍ଡରଷ୍ଟାଣ୍ଡିଂ ନାଇଁ ରହେବା, ଆମେ ଆଗ୍କେ କେନ୍ତିକିରି ଯାଇପାରମା? ଗୋଟେ ବ୍ଲଗର୍କେ ଖୋଜି ଖୋଜି ଲୋକ୍ କେତେ ଦୂର ଯାଉଛନ୍। ଆଉ ଗୋଟେ ଆଜି ଦେଖିଲି, ଆଲୋକ ଖମାରୀ ବୋଲି ଗୋଟେ ବ୍ଲଗର୍ଟେ ଅଛେ। ଆଉ ତାର ମୁଇଁ ଦେଖୁଥିଲି ଆଜି ଭିଡ଼ିଓ, କାହିଁ ଝାଡ଼ଖଣ୍ଡ ରାମଗଡ଼ରେ ଯାଇକିନା ସେ ଗୋଟେ ଡ୍ରାଇଭର ବ୍ଲଗ୍ ବନାସି, ରାଜେଶ ବ୍ଲଗ୍, ତାର ଘରେ ଯାଇକିରି ଭେଟ ପଡ଼ିକିରି ଆଇଛି। କାଏଁଥିର୍ ଲାଗି ଯେ କିଛି ଗୋଟେ ସପୋର୍ଟ ମିଲବା ବୋଲିକିନା। ଆଉ ଆମର ଇନଟା ଇନେ ଲୋକ୍ ସପୋର୍ଟ ନାଇଁ କରବା, କେନ୍ତିକିରି ଚଲମା? ଟିକେ ଚିନ୍ତା କର। କମ୍ ସେ କମ୍ ଯିଏ ବି ମୋର୍ ଭିଡ଼ିଓକେ ଟିକେ ସପୋର୍ଟ କରସ, ବ୍ଲଗର୍ ଅଛ, ଯେନ୍ମାନେ ବି ଦେଖୁଛ, କମ୍ ସେ କମ୍ ଭିଡ଼ିଓଟାକେ ଫୁଲ୍ ୱାଚ୍ କରି କରି, ଭିଡ଼ିଓ ଛାଡ଼ଲା ସାଙ୍ଗେ ସାଙ୍ଗେ ଦେଖିଲେ ଯାଇକରି ଇମ୍ପ୍ରେସନ୍ ପଠାବା ୟୁଟ୍ୟୁବ୍। ହେଥିର୍ ଲାଗି ଆପଣମାନେ ଦୟାକରି ଟିକେ ମୂଳରୁ ଶେଷ ତକ୍ ଦେଖୁନ୍। ତୁମେ ଯେନ୍ତା ତୁମର ଚ୍ୟାନେଲ୍କେ ମୁଇଁ ଫେସବୁକ୍ରେ ସେୟାର କରୁଛେଁ, ଷ୍ଟାଟସ୍ ଦେଇ ଦଉଛେଁ, ଯେନ୍ଟାକି ମୋର୍ ଫ୍ୟାମିଲି ଗ୍ରୁପ୍ରେ ଦେଇ ଦେଇଛେଁ, ଆପଣମାନେ ବି ଟିକେ ସପୋର୍ଟ କରୁନ୍ ଆଉ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍ ଯେ କମ୍ ସେ କମ୍ ବିନୋଦିନୀ ନାନୀ ଯେନ୍ତା ସପୋର୍ଟ କରସି, ଟିକେ ତମେ ମାନେ ବି ଭାବବାର କଥା ଯେ ନାଇଁ, ବିନୋଦିନୀ ନାନୀର ଦରକାର ଅଛି, ଆମେ ଟିକେ ତାଙ୍କୁ ସପୋର୍ଟ କରସୁଁ ବୋଲିକିନା। ଆଉ ଆଜି ଦେଖିଲି, ଆମର ଓଡ଼ିଶା, ପଶ୍ଚିମ ଓଡ଼ିଶାରୁ, ନୂଆପଡ଼ାରୁ, କୁମୁନା ବ୍ଲକରୁ ଦୁଇ ଜଣ ଭାରତ ଯାତ୍ରାରେ ଯାଇଛନ୍, କେଦାରନାଥ, ଅମରନାଥ, କେନାଥ ସେଟା ଯେ। ଆଉ ଆମର ଆଲୋକ ଖମାରୀ ବି ଯାଇଛେ ସେ କେଦାରନାଥକୁ ସାଇକେଲରେ। ଆଉ ଗୋଟେ ଭାଇର ଆଖି ଟିକେ ଡ୍ୟାମେଜ୍ ହେଇଯାଇଛେ, ଏନ୍ତା ସାଇକେଲ ହ୍ୟାଣ୍ଡିଲ୍ ପିଟି ହେଇକିନା। ଆଉ ସିଏ ସେଥିରେ କହିଛନ୍ ଯେ ଗୋଟେ ଫୋନ୍ ନମ୍ବରଟେ ଦେଇଛନ୍, ଗୋଟେ ଫୋନ୍ପେ ନମ୍ବରଟେ, ଆଉ ଯାଇକରି ଯେ ଯେତେ ଦରକାର ସାହାଯ୍ୟ କରିଦେବେ। କିଛି ଗୋଟେ ତାଙ୍କର ଟ୍ରିଟମେଣ୍ଟ ହେଇପାରବ କି ସାଇକେଲର କାଣା ଗୋଟେ ଅସୁବିଧା ଅଛେ। ଆଉ ଏମାନେ ତ ବଡ଼ ବ୍ଲଗର୍ ନାଇଁ ଯେ ମନ ଇଚ୍ଛା ପଇସା ସାରି ପାରବେ ଆର୍ କିଛି ଗୋଟେ କରିପାରବେ। ଆଉ ଦେଖୁନ୍, ମେଡ଼ିସିନ୍ ଖାଇଛନ୍, ମୋତେ ନିଦ ନିଦ ଲାଗୁଛି, ଆଖିରେ ଭରପୁର ନିଦ ଅଛେ, କିନ୍ତୁ ଭିଡ଼ିଓଟେ ମୁଇଁ ବନାମି ବୋଲି ଭାବିକରି ଆଜି ଭିଡ଼ିଓ ବନାଲି। ଆରୁ ହଁ, କହୁଥିଲି ଯେ ସେ ଭାଇକି ଆମେ ଫୋନ୍ପେରେ କିଛି କିଛି ପଇସା ସାହାଯ୍ୟ କରୁ, ଯାହାଦ୍ୱାରା କି ସେ ଆଗ୍କେ ତାର ସାଇକେଲଟା ସଜେଇ ପାରବା ଆଉ ଯାଇପାରବା। ଆଉ ଭାଇକେ ମୁଇଁ ବହୁତ ରିକ୍ୱେଷ୍ଟ କରିଥିଲି ଯେ ଝାଡ଼ଖଣ୍ଡ ଯାଉଛ ବୋଲେ ମନୋଜ ଦେ ମୋର ହେଉଛି ବହୁତ ଫେଭରାଇଟ୍, ଆଉ ମନୋଜ ଦେକେ ଟିକେ ଦେଖାବି ବୋଲିକିନା। ଯେ ସେ ଭାଇ ମୋର ଯାହା ବି କମେଣ୍ଟ କରିଥିଲି, ସେ କମେଣ୍ଟର ରିପ୍ଲାଏ ଦେଇଛନ୍ତି ଯେ ନାଇଁ, ମୁଇଁ ଇଏ ଚେଷ୍ଟା କରମି ବୋଲିକିରି। ବହୁତ ଖୁସି ଲାଗଲା। ଆଉ ରାଜେଶ ବ୍ଲଗ୍ ତ ମୁଇଁ ପ୍ରାୟ ଦେଖ୍ସି। ସବୁନୁ ଇଣ୍ଟରେଷ୍ଟିଂ ବ୍ଲଗ୍ ଆଏ ରାଜେଶ ବ୍ଲଗ୍। ଟ୍ରକ୍ ଡ୍ରାଇଭରରୁ 2 କୋଟି ଟଙ୍କାର ଘର, ତାପରେ ଟ୍ରକ୍, ଏସବୁ କରବାରଟା କମ୍ ଜର୍ଣ୍ଣି ନେଇ। ସେ କେତେ ପରିଶ୍ରମ ହେଇଥିବା, କେତେ ମେହନତ ହେଇଥିବା। ଲୋକ ତ ଆମେ ଦେଖୁନ୍, ମୋର୍ ଭ୍ୟୁ ନେଇ ଗଲେ ମୁଇଁ ବି ଛାଡ଼ିଦେମି ଘାଏ ଘାଏ ବରସି, କିନ୍ତୁ ଫେର୍ ଦେଖ୍ସି ନାଇଁ, ଗୋଟେ ଅଭ୍ୟାସ ହେଇଗଲାନ। ସେ ଟଙ୍କା ଆମର୍ ଲାଗି ହଉ ନାଇଁ ହଉ, ଗୋଟେ ଅଭ୍ୟାସ ହେଇଗଲାନ ଯେ ଭିଡ଼ିଓଟେ ନେଇଦେଲେ ଭଲ୍ ନି ଲାଗେ ଏକା। ଆଉ ଆମେମାନେ ଅଣ୍ଡରଷ୍ଟାଣ୍ଡିଂ ଯଦି ଗୁଟେ କଥା କହୁଛେଁ, ଜଣେ ଭିଡ଼ିଓ ଛାଡ଼ିଲା ପରେ ଆମର୍ ଗ୍ରୁପ୍ରେ ଯେନ୍ ମାନେ ବି ମିଶିଛନ୍ 10-15 ଲୋକ୍, ଭିଡ଼ିଓ ଛାଡ଼ୁନ୍ କି ନା ମୂଳରୁ ଶେଷ ତକ୍ ଆମେ ଦେଖିଦଉଁ। ମୂଳରୁ ଶେଷ ତକ୍ ଯଦି ଦେଖିଦେମା, ସିଓର ତୁମର ଭିଡ଼ିଓ ବି ଭାଇରାଲ ହେବା, ମୋରଟା ବି ହେବା। ଥରେ ଜଣେ ଦେଖିଲେ 100 ଲୋକ ୟୁଟ୍ୟୁବର ୟୁଟ୍ୟୁବ ପଠାସି। ଆର୍ 100 ଲୋକରୁ କିଛି ନେଇ ହେଲେ ତ 10 ଲୋକ ହେଲେ କ୍ଲିକ୍ କରିକି ଦେଖିବେ। ଆର୍ ହଜାରେ ଭ୍ୟୁ ଆଇବାରଟା ସୁନିଶ୍ଚିତ, ଏଇଟା ମୁଇଁ ଗ୍ୟାରେଣ୍ଟି ଦେଇଦେବି। ଆପଣ ଥରେ ଗୋଟେ ନୂଆ ଫୋନ୍ରେ ଦେଖିବେ ଭିଡ଼ିଓ, ତାପରେ ଦେଖିବେ 5ଟା କି 7ଟା ଭ୍ୟୁ ଜରୁର ଆସିଥିସି। ଆଉ ହେନ୍ତା କରୁ, ଅଣ୍ଡରଷ୍ଟାଣ୍ଡିଂରେ ଆମେ କାମ କର୍ମା। ଆଉ ଭିଡ଼ିଓ ପଢ଼ୁନ୍ ସାର୍, ଟିକେ ସମସ୍ତଙ୍କୁ ରିକ୍ୱେଷ୍ଟ ରହୁଛେ ଯେ ଆମର ଖାସ କରି ଆମର ବ୍ଲଗରମାନଙ୍କୁ, ଆପଣମାନେ ମୂଳରୁ ଶେଷ ତକ୍ ଦେଖୁନ୍। ଆର୍ ମୁଇଁ ହେ କାମଟା କରସି ଏକା ଯେ ମୁଇଁ ରାଗେ କୌଣସି କମେଣ୍ଟ ଦେଇଦେଲେ ଲୋକ ଭାବସନ୍ ଯେ ଭିଡ଼ିଓଟା ଦେଖିଦେଲା ବୋଲିକି। ନାଇଁ, ସେ କମେଣ୍ଟ ନାଇଁ କଲେ ବି ଜଣେ ଦେଖ୍ବାର୍ ଲାଗି ଚାହିଁଲେ ତୁମରଟା ମୂଳରୁ ଶେଷ ତକ୍ ଦେଖ୍ବା। କିନ୍ତୁ ଆମେ ପ୍ରୁଫ୍ ଯେହେତୁ କର୍ମା ବୋଇଲେ ବାଧ୍ୟ ହେଇକିରି ସେ କମେଣ୍ଟ କରବା ପଡ଼୍ସି ଏକା। ଆଉ ହେନ୍ତା କରୁନ୍। ଆର ଆଲୋକ ଖମାରୀ ଭାଇର ଚ୍ୟାନେଲ୍କେ ଯାଇକରି ଟିକେ ଦେଖୁନ୍। ଆମର ପଶ୍ଚିମ ଓଡ଼ିଶାର ପିଲା, ଓଡ଼ିଆ ପିଲା ସାହସ ଧରିକିରି ଯାଇଛେ। ଆଉ ସେ ଭାଇ ଭିଡ଼ିଓକେ ଆମେ ଦେଖୁଁ, ସପୋର୍ଟ କରୁଁ। ଆମକୁ ବି ସେ ଭାଇ ଦିନେ ସପୋର୍ଟ କରବା, ତାର ଘରକେ ଯାଇକରି ଆମେ ଦିନେ ଭେଟମା, ଏଇଟା ମୋର ଶେଷ ଇଚ୍ଛା। ଆଉ ତାର ଭିଡ଼ିଓକେ ଯାଇକରି ଦେଖୁନ୍ ଟିକେ। ଆରୁ ଆମକୁ ଆମେ ବି ରିକ୍ୱେଷ୍ଟ କର୍ମା, ସେ ଆସିକରି ଆମର ଭିଡ଼ିଓ ଦେଖିବେ, ଇ ଆଶା ନେଇକରି ରହେଲି। ନମସ୍କାର, ଜୁହାର, ପ୍ରଣାମ, ରହୁଛେଁ।